ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୋର୍ ଦେଖୁନ୍ ଫାର୍ଷ୍ଟ ବ୍ଲଗ୍ ଏ, ଆଉ ଇଟା ଲାଷ୍ଟ ଗୁରୁବାର, ଆମର୍ ପାଞ୍ଚଟା ଗୁରୁବାର ହେସି, ବେଲେ ଇଟା ମୋର୍ ଲାଷ୍ଟ ଗୁରୁବାର ଏ। ଆଉ ଲାଷ୍ଟ ଗୁରୁବାର ଏନ୍ତା ଟାଇପ୍ର ମୁଇଁ ଝୁଣ୍ଟି ଦେଇଛେଁ, ଆଉ ବାଟୁ ଝୁଣ୍ଟି ଦେଇକରି ମୁଇଁ ଏନ୍ତା ଭିତର୍ ତକ୍ ନେସି ଆଉ ବରି କରି ନେସି। ଇଟା ମହାପ୍ରଭୁ ଘର୍ ତକ୍ ମୁଇଁ ଇଟା ଝୁଣ୍ଟି ଦେଇଛେଁ ଏନ୍ତା ଟାଇପ୍ର। ଆଉ ଇନ କବାଟ୍ ଅଛେ ବୋଲେ ଟିକେ ମୁଇଁ ଇଟା ଛାଡ଼ି କରି ଫେର୍ ଭିତରେ ଝୁଣ୍ଟିଟା ଦେସି। ଆଉ ଇଟା ଦେଖୁନ୍, ଇଟା ମହାପ୍ରଭୁ ଘର୍ ତକ୍ ଏନ୍ତା ଝୁଣ୍ଟି ଦେଇ ଦେଇଛେଁ। ମୁଇଁ ପୂଜା କରି ସାଇଲିନ ଇଟା, ଆଉ ଫଲ୍ ଭୋଗ ବି ଲଗେଇ ସାଇଲିନ। ବାକି ପିଠାପନା ଆଉ ଭାତ୍ ଦାଏଲ୍ କରବାର୍ ଅଛେ, ସେଟା ପଛାକା ମୁଇଁ ଭୋଗ ଲଗାସି। ଆଉ ଇଟା ଦେଖୁନ୍, ମୁଇଁ ଗୁଟା ଦୋ ପିଠା କରି ସାଇଲିନ। ଆଉ ଛୁଆମାନେ ପୁରୀ ଖାଇମୁ ବୋଲି କହିଥିଲେ। ଆର ଥର ମୁଇଁ ପୁରୀ ନାଇଁ କରିଥାଇ, ବାକି ଇଥର ମୁଇଁ ପୁରୀ ଗୁଟା ଦୋ ବି କରିଦଉଛେଁ ଇଟା। ଆଉ ପୁରୀ ଆଉ ମଡ଼ା କାକରା ମାନେ ସବୁ ମୁଇଁ କରସି। ଆଉ ମଡ଼ା ଇଥର ନାଇଁ କରି, ଛୁଆମାନେ ବେଶୀ ଭଲ୍ ନାଇଁ ପାଏଲେ, ହେଥିର୍ଲାଗି କାକରାଟା ବେଶୀ ଭଲ୍ ପାଉଛନ୍, ସେଥିର୍ଲାଗି ମୁଇଁ କାକରା କଲି। ଆଉ ଇଟା ପୁରୀ ଗୁଟା ତ ଛାନିନେମି, ଖିରି ହେଇସାଇଲାନ। ଆଉ ଇଟା ଦେଖୁନ୍, ମୁଇଁ କାକରା ଇଟା ଛାନୁଛେଁ, ଇଟା ସୁଜିର୍ କାକରା ଏ। ଆଉ ମୋର୍ଟା, ଇଟା ଦେଖୁନ୍, ପୁରୀ ଲାଗି ମୁଇଁ ଅଟା ଚିଟକିଥିଲି, ଆଉ ଅଧା କରି ସାଇଲିନ, ଅଧା ବାକି ଅଛେ। ଆଉ ଇଟା ମୁଇଁ ଖିରି କରି ସାଇଲିନ, ଇଟା ଥଣ୍ଡା ହେବାର୍ ଲାଗି ମୁଇଁ ଅଧା ବାହାର୍ କରିଛେଁ। କାରଣ ଇଏ ଅଫିସ୍ ଯାଏସନ୍ ଖାଇକରି ଖିରି ଆଉ ପୁରୀ, ତ ଇଟା ମୁଇଁ ଥଣ୍ଡା କରିଦେଇଛେଁ। ଆଉ ଇଟା ଦେଖୁନ୍, ପୁରୀ ବେଲି କରି ମୁଇଁ ଅଧା ଇଟା ଛାନି ଦଉଛେଁ। ଅଧା କରି ସାଇଲେ ଫିରି ମୋର୍ ଭାତ୍ ଦାଏଲ୍ ସବୁ କରବାର୍ ବାକି ଥିସି। ତ ଇଟା ପୁରୀ ଆଉ ଖିରି, ମଡ଼ା କାକରା କରି ସାଇଲେ ଭୋଗ ଟିକେ ଲଗେଇଦେଲେ ଇଏ ଖାଇକରି ଯାଏସନ୍ ଅଫିସ୍କେ। ତାର୍ ପରେ ମୁଇଁ ବାକିଟା ଭାତ୍ ଦାଏଲ୍ ତରକାରୀ ହେଟା ସବୁ କରସି। ଆଉ କରି ସାଇଲା ପରେ ମୁଇଁ ଆପଣଙ୍କୁ ଦେଖଉଛେଁ ମୁଇଁ କାଣା କାଣା କରିଛେଁ ଆଜି। ତ ସବୁ ପୁରୀ ଇଟା ମୁଇଁ ଛାନିନେମି, ଯେତ୍କି ବି ମୁଇଁ ବେଲିଛେଁ। ଆଉ ଇଟା କେତେ ବଢ଼ିଆ ଆଜି ପୁରୀ ମାନେ ଫୁଲି ଫୁଲି କରି ହଉଥିଲା, ଭଲ୍ ହଉଥିଲା। ଆଉ ଭଲ୍ ଚିଟକା ହେଇଥିଲା, ଭଲ୍ ଚିଟକିଥିଲେ ପୁରୀଟା ଭଲ୍ ହେସି। ତ ଦେଖୁନ୍, ଇଟା ବଢ଼ିଆ ହଉଛେ ପୁରୀ ମାନେ। ଆଉ ଏନ୍ତା କରି ସବୁ ପୁରୀ ମାନେ ମୁଇଁ ବେଲି ଦେଉଛେଁ। ଆଉ ମଡ଼ା ବି କରି ସାଇଲିନ, ଅଧା କରିଛେଁ, ଅଧା ଗଡ଼ି କରି ରଖିଛେଁ, ହେଟା ବି ବେଲି ଦେମି। ତ ଇଟା ରାନ୍ଧି ରୁନ୍ଧା ସାଇଲିନ, ପୁରୀ କରି ସାରିଲା ପରେ ଇଟା ଆମିଲ୍ କରିଛେଁ ଦେଖୁନ୍। ଆଉ ଆମିଲ୍ ବି ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ହେଇଥିଲା। ଇଟା ଦେଖୁନ୍, ଦେଖବାର୍କେ ବି ବହୁତ ଭଲ୍ ଲାଗୁଛେ ଇଟା। ଆଉ ମୁଇଁ ବନ୍ଧାକୁବି ତରକାରୀ କରିଥିଲି, ହେଟା ସବକର୍ ପସନ୍ଦ ଏ ବନ୍ଧାକୁବି ତରକାରୀ, ସବେ ଖୁସିତେ ଖାଇଦେସନ୍। ଆଉ ଇଟା ଦେଖୁନ୍, ମୁଇଁ ସେମି ରାଇ କରୁଛେଁ ଟିକେ। ସେମି ରାଇ ଭୋଗ ଲଗାସନ୍ ବୋଲି ସବେ କହେସନ୍, ତ ସେମି ରାଇ ଟିକେ କରସି, ଭୋଗ ଲଗାସି। ଆଉ ଇଟା ଦେଖୁନ୍, ଟମାଟର ଦେଇ ଦେଇଛେଁ ପରଝନା ଦେଇକରି, ତାର୍ ପରେ ମୁଇଁ ବେସାର ବଟା ଦେଇ ଦେଇଛେଁ। ବେସାର ବଟା ଇଟା ସିଝି ସାରିଲା ପରେ ସେମି, ବାଇଗନ୍ ଆଉ ଆଲୁକେ ସିଝେଇ କରି ରଖିଥିଲି, ସେଟା ମୁଇଁ ଦେଇକରି ଇଟା ଦେଖୁନ୍, ସେମି, ବାଇଗନ୍ ଆଉ ଆଲୁ ଇଟା ସିଝେଇ କରି ରଖିଛେଁ। ତ ବେସାର ହେଇ ସାରିଲା ପରେ ଇ ସେମିକେ ଦେଇକରି ସେତି ଫୁଟେଇ ଦେମି। ପୁରା ବେସାରଟା ଭେଦି ଯିବା ଯେନ୍ତା, ହେତ୍କି ଟାଇମ୍ ତକ୍ ଫୁଟାବାର୍ ଲାଗି ପଡ଼୍ସି, ନାଇଁ ଫୁଟାଲେ ଭଲ୍ ନାଇଁ ଲାଗେ। ଆଉ ଇଟା ଫୁଟେଇ ଦେମି ସେଟାକେ, ଆଉ ପଛାକା ଟିକେ ଧନିଆ ପତର୍ ଦେଇନେସି। ଇଟା ଦେଖୁନ୍, ସେମି ଦେଇ ସାଇଲିନ ଯେନ୍ ସିଝେଇଥିଲି, ଆଉ ଇଟାକେ ଫୁଟି ଫୁଟା ବି ସାଇଲାନ, ଆଉ ଟିକେ ଫୁଟବାର୍ ବାକି ଅଛେ। ଟିକେ ପାନିଟା ମରିଗଲା, ତାର୍ ପରେ ଧନିଆ ପତର୍ ଦେଇଦେମା। ଆଉ ଧନିଆ ପତର୍ ଟିକେ ଦେଲେ ଭଲ୍ ଲାଗ୍ସି। ଶୀତ୍ ମାସେ ଯେତ୍କି ବି ପରିବା ଆଏସି, ସେଥି ଟିକେ ଧନିଆ ପତର୍ ଦେଲେ ତାର୍ ବାସ୍ନାଟା ବଢ଼ିଆ ଲାଗ୍ସି ଆଉ ଟେଷ୍ଟି ବି ଲାଗ୍ସି। ଶୀତ୍ ମାସର୍ ଯେନ୍ ବି ପରିବା ହଉ, କୁବି ହଉ, ସେମି ହଉ, ଯେନ୍ ବି ପରିବା ହଉ, ଟିକେ ଧନିଆ ପତର୍ ଦେଲେ ତାର୍ ଟେଷ୍ଟଟା ଅଲଗା। ତ ଇଥି ମୁଇଁ ଧନିଆ ପତର୍ ଦେଇଦେଲି, ଆଉ ସେମି ରାଇତି ହେନ୍ତେ ବି ଧନିଆ ପତର୍ ଟିକେ ଦେଲେ ଭଲ୍ ଲାଗ୍ସି, ଚଟନି ବାଗିର୍ ଲାଗ୍ସି। ଇଟା ଦେଖୁନ୍, ସବୁ ମୁଇଁ ରାନ୍ଧି ସାଇଲିନ। ଇନ ପୁରୀ ଆଉ କାକରା ଅଛେ, ଦୁଇଟି ପୁରୀ ଆଉ କାକରା ଅଛେ, ଟିକେ ଜହ କରି କରିଦେଇଥିଲି। ଦେଖୁନ୍, ଇଟା ବି ପୁରୀ ଆଉ କାକରା ଏ। ଆଉ ଇଆଡ଼େ ସେମି ରାଇ ଅଛେ, ଇଟା ବନ୍ଧାକୁବି ତରକାରୀ, ଇଟା ସେମି ରାଇ ଯେନ୍ କରିଥିଲି। ଆଉ ଇଆଡ଼େ ଦେଖୁନ୍, ଇଟା କୁବି ଆଉ ଆଲୁ ଛାନିଛେଁ, ଚିପ୍ସ କରିଛେଁ। ଆଉ ତଲେ ଦାଏଲ୍ ଅଛେ, ଇଟା ରାହାଡ଼୍ ଦାଏଲ୍ ଏ, ମୁଗ୍ ଦାଏଲ୍ ତ କିଏ ଖାନ୍ ନାଇଁ ଆମର୍ ଘରେ। ଆଉ ଇଟା ଦେଖୁନ୍, ଶାଗ୍ ଏ। ଆଉ ଇଟା ଆମିଲ୍ ଏ, ଆମିଲ୍ ବହୁତ ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ବି ଦିଶୁଥିଲା ଦେଖୁନ୍। ଆଉ ଇଟା ଖିରି କରିଥିଲି, ଆଉ ଏତ୍କି ତ କରିଥିଲି, ଆଉ ଭୋଗ ଲଗେଇ ସାଇଲିନ। ଆଉ ଆପଣଙ୍କୁ ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓଟା, ସବସ୍କ୍ରାଇବ୍ଟେ ଜରୁର କରିଦେବେ। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ, କେନ୍ତା ହେଇଛେ କହେବେ କମେଣ୍ଟ ଦ୍ୱାରା। ହଉ ଫ୍ରେଣ୍ଡସ୍, ବାଏ, ଫେର୍ ମିଲମା ନେକ୍ସଟ ଭିଡ଼ିଓ ତି।